ହ୍ୟାଲୋ ଗାଇସ୍, ମୁଇଁ ଇଟା ଯାଉଥିଲି, ୱାଟର ପାର୍କ ଯାଉଥିଲି। ଦେନ୍ ଆମେ ୱାଟର ପାର୍କ ପଲେଇ ଆସିଥିଲୁ ନ। ଆଉ ଇଟା ସବୁ କିଛି ଥିଲା, ଯେନ୍ଟା କି ପ୍ରାଇସ୍ ମାନେ ଲେଖା ହେଇଥିଲା, କେତେ ପ୍ରାଇସ୍ କାଣା ଅଛେ, କାଣା ନାଇଁ, ଅଫର୍ କାଣା ଅଛେ, କାଣା ନାଇଁ। ତ ଏଇଟା ସବୁ ଥିଲା। ତାପରେ ଏକରେ ଆମେ ଏଇଟା ଭିତରକେ ପଲେଇ ଆସିଥିଲୁ ନ, ଏଣ୍ଟ୍ରି କରିଥିଲୁ ନ। ତାପରେ ଏକରେ ଆମେ ଏଇଟା ଷ୍ଟିକର ଟାଇପ୍ର ଥିସି, ଯେନ୍ ଆପଣମାନେ ପିନ୍ଧିକିନା ଗାଧି ଯିବେ। ଏଇଟା କାଣା କହେସନ୍ ତ ଜାନି ନାଇଁ, ସେଟା ପିନ୍ଧିକିନା ମୁଇଁ ଯାଇଥିଲି। ଦେନ୍ ଏଇଟା ବୋର୍ଡ଼ରେ ଦେଖୁନ୍, ଏଇଟା ସବୁ ଥିଲା ଆଉ ରେଟ୍ ଲେଖା ହେଇଥିଲା, ଖାନା ପିନା କାଣା କାଣା ଅଛେ, କାଣା କାଣା ନାଇଁ ଥିଲା। ଆଉ ଏଇଟା ଦେଖୁନ୍, ଆମେ ପଲେଇ ଆସିଲୁ ନ। ତାପରେ ଏଇନୁ ପାଖେ ଗୁଟେ ମ୍ୟାଜିକ୍ ଶୋ ହଉଥିଲା, ଯେନ୍ଟା କି ଆପଣମାନେ ଦେଖିପାରବେ ସେଟା। ଆଉ ପ୍ରାଇସ୍ ତ ପୁରା ସବୁ ପ୍ୟାକେଜ୍ ସବୁ ଅଲଗା ଅଲଗା ଏ, ଟାଇମିଂ ବି ଅଛେ, ସବୁ କିଛି ଆଗରେ ହିଁ ବୋର୍ଡ଼ରେ। ଆଉ ଏଣ୍ଟ୍ରି କରିକିନା ଏଇଟା ଷ୍ଟାର୍ଟିଂରେ ହିଁ ମ୍ୟାଜିକ୍ ଶୋ ଆମେ ପହିଲା ଦେଖି ପକେଇଥିଲୁ ନ। ତାପରେ ଏକରେ ଆମେ ଯିମା ଚେଞ୍ଜିଂ ରୁମ୍, ଯେନ୍ଟା କି ଡ୍ରେସ୍ ଆନି ସାରିଥିଲୁ ନ। ଡ୍ରେସ୍ ଆନିକିନା ତାପରେ ଆମେ ଏଇଟା ଯିମା ଚେଞ୍ଜ କରି। ବଏଜ୍ ଆଉ ଗର୍ଲସ ଦୁଇଟା, ଲେଡ଼ିଜ୍ ଜେଣ୍ଟସ୍ ସାଇଡ୍ ସାଇଡ୍‌ର ଅଛେ, ରାଇଟ୍ ସାଇଡ୍ ଲେଫ୍ଟ ସାଇଡ୍‌ର ଅଛେ। ତାପରେ ଏଇଟା ଚେଞ୍ଜିଂ କରବାର୍ ଲାଗି ଏଇଟା ଚେଞ୍ଜ କରିକିନା ତାପରେ ଏକରେ ମୁଇଁ ଏଇଟା ପଲେଇ ଆସିଲି ନ। ଆଉ ଇନୁ ଦେଖୁନ୍, ବକ୍ସ ଟାଇପ୍ର ଅଛେ, ଆପଣମାନେ ଆପଣଙ୍କ ସୁଜ୍ ଚପଲ ଯେନ୍ଟା ବି ପିନ୍ଧିଥିବେ ସେଟା ରଖି ବି ପାରବେ। ଦେନ୍ ଇନୁ ଯେନ୍ ଅଛେ, ଆଉ ଏଇଟା ଯେନ୍ ବ୍ୟାଜ୍ ଥିବା ଗୁଟେ ୱାଚ୍ ଟାଇପ୍ର, ସେଟା ଆପଣମାନେ ରଖିଥିବେ। ଆଉ କିଛି ବି ସାମାନ ପତ୍ର ରଖବାର୍ ଥିଲା, ସେନୁ ଦେଇକିନା ଆପଣମାନେ ଲକ୍ କରିପାରବେ। ତାପରେ ସାଇଡ୍‌ରେ ଗୁଟେ ଦୁକାନଟେ ଥିଲା, ଯେନ୍ଟା କି ଆପଣମାନେ କିଛି ବି ଦରକାର ତ ସେଟା ଆପଣମାନେ ଘିନି ପାରବେ। ଆଉ ଏଇଟା ଦେଖୁନ୍, ଆମେ ପଲେଇ ଆସିଲୁ ନ। ତାପରେ ଏବେ ଯିମା ଆମେ ଗାଧବାର୍ ଲାଗି। ତ ଫଟୋ ଫୁଟି ବି ମୁଇଁ ବହୁତ ଉଠେଇଛେଁ, ମଜା ମସ୍ତି କରିଛେଁ। ଭଏସ୍ ଓଭର ଇଥିର୍ ଲାଗି ଦେବାର୍କେ ପଡୁଛେ କି ଗାନା ବାଜୁଥିଲା, କପିରାଇଟ୍ ପଲେଇ ଆସ୍ବା। ଖରା ମାସରେ ତ ସୁଇମିଂ ପୁଲ୍ ହିଁ ମଜା ମସ୍ତି କରବାଟା ହିଁ ଭଲ୍ ଲାଗ୍ସି। ଆଉ ଭିଡ଼୍ ତ ଥିଲେ, ଆଉ ଦୁଇ ସାଇଡ୍ ଥିଲା, ଗୁଟେ side right side, left side, ଦୁଇ ସାଇଡ୍ ଥିଲା। ତ ଇହାଚିନ୍ ଯିମା, ଟିକେ ମଜା ମସ୍ତି କର୍ମା ପାନିରେ, ଦେନ୍ ଟିକେ ଫେର୍ ଆପଣଙ୍କର ସାଙ୍ଗେ ମୁଇଁ କଥା ଲାଗୁଛେଁ। ଆଉ ଇନକେ ଆସିକିନା ମତେ ଗୁଟେ ଜିନିଷ୍ ଭଲ୍ ନା ଲାଗଲା, ଯେନ୍ଟା କି ଡ୍ରେସ୍ ଇନକ୍ଲୁଡ୍ ଆଏ, ଆଉ ଆକ୍ଚୁଆଲି ସୁଇମିଂ ପୁଲ୍ରେ ନିଜର୍ ଡ୍ରେସ୍ ନିଜେ ହିଁ ପିନ୍ଧବାର୍ କଥା। ତ ଇନୁ ଡ୍ରେସ୍ ସମସ୍ତଙ୍କର୍ ସେମ୍ ଥିଲା, ଯେନ୍ଟା କି ଅଲଗା ଅଲଗା ଟି-ସାର୍ଟ ମାନେ ପ୍ୟାଣ୍ଟ ମାନେ ଥିଲା, ଇନକ୍ଲୁଡ୍ ଯେନ୍ତା କରି ବି ଆପଣମାନେ ପିନ୍ଧବେ। ଆଉ ଛୁଆମାନଙ୍କଟା ଖାଲି ସେମାନେ ଖାଲି ନିଜରଟା ନିଜେ ପିନ୍ଧବେ ଥିଲା। ଆଉ ଖାନା ପିନାରେ ଯଦି ଆପଣମାନେ 1000, 1100ର ଯଦି ଆପଣମାନେ ପ୍ୟାକେଜ୍ କରୁଛନ୍, ତ ଖାନା ପିନାରେ ଆପଣମାନେ କରିପାରବେ। ସେଥିରେ ରାଇସ୍ ଥିଲା, ଚିକେନ୍ ଥିଲା, ପନିର୍ ଥିଲା, ସାଲାଡ୍ ଥିଲା, କୋଲ୍ଡ ଡ୍ରିଙ୍କସ୍ ଥିଲା, କଫି ଆଉ ଚାଇନିଜ୍‌ର ଫୁଡ୍ ଯେନ୍ଟା ଥିଲା। ତ ଆମେ ଖାନା ପିନା କିଛି କରିନା, ଆମେ ଫେର୍ ଇନୁ ବାହାରିକିନା ଫେର୍ ଆମେ ଗୁଟେ ଢାବାରେ ହିଁ ଖାନା ପିନା କଲୁ। ତ ଇନୁ ଜଷ୍ଟ ମୁଇଁ ସବୁଆଡ଼େ ଟିକେ ଟିକେ ଆପଣମାନଙ୍କୁ ଦେଖେଇ ଦଉଛେ, କିନ୍ଦ୍ରି କିନ୍ଦ୍ରି କିନା କାଣା ଅଛେ କାଣା ନାଇଁ। ହ୍ୟାଲୋ ଗାଇସ୍, ଆଉ ଆମେ ଆଜି ୱାଟର ପାର୍କ ଆଇଛେ, ତ ଟିକେ ମଜା ମସ୍ତି ଚାଲିଛେ, ଆଉ ବହୁତ ହି ମଜା ଲାଗୁଛେ ଆସିକିନା। ଆଉ ମୁଇଁ ତ ଭିଡ଼ିଓ କରି ନାଇଁ ପାରେ, ଟିକେ ଟିକେ ଫଟୋ ଫଟୋ ଉଠେଇ ଦେସି, ଆଉ ପହେଲା ଗାଧି ଦେସି, ଦେନ୍ ତାପରେ ଭିଡ଼ିଓ ଫିଡ଼ିଓ କରମି। ତାପରେ ଯାଇକି ଇନୁ ଦେଖୁନ୍, ଗଧା ପଧା ତ ସରି ଯାଇଥିଲା, 2-3 ଘଣ୍ଟା ପୁରା ଗାଧି ପାଧି କିନା। ଆଉ ତାପରେ ଯାଇକିରି ଏଟା ଆମେ ବାହାରି ପଡ଼ମା ଘରକେ, ବାହାରେ ହିଁ ଖାଇମି। ଇନୁ କିଛି ଖାନା ପିନାର ଫେସିଲିଟି ସବୁ କିଛି ଅଛେ, ଲେକିନ୍ ମତେ ଟିକେ ଭଲ୍ ନାଇଁ ଲାଗଲା, ତ ମୁଇଁ ନାଇଁ ଖାଏଁ କହିଲି, ମନା କଲି। ଦେନ୍ ଦେଖୁନ୍, ଇଟା ବେଶୀ କିନା 5-6 ବରଷର ଛୁଆମାନେ, ଯେନ୍ଟା କି ପେରେଣ୍ଟସ୍ ମାନେ ଆସିକିନା ଛୁଆମାନଙ୍କର ସାଙ୍ଗେ ମଜାମସ୍ତି କରିପାରବେ, ଭଲ୍ ଅଛେ। ଲେକିନ୍ ବଡ଼ମାନଙ୍କର ଲାଗି ହେତେ କିଛି ଖାସ୍ ନାଇଁ ନ, ମତେ ଲାଗଲା। ଆଉ ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କରବେ, ଯେନ୍ମାନେ ଯାଇଥିବେ ସେମାନେ ମାନେ ହିଁ ଜାନିଥିବେ। ଲେକିନ୍ ଟିକେ ମଜାମସ୍ତି କରବାର୍ ଲାଗି ଆସବାର୍ କଥା, ଆଉ ହେନ୍ତେ ସବୁଦିନ କିଏ ଆସୁଛେ? ତ ଇନୁ ସବୁବେଲେ ଖାଲି ଗାନା ବାନା ବାଜୁଥିଲା ବୋଲିକିନା ସବୁ କିଛି ମତେ ମ୍ୟୁଟ୍ କରବାର୍ ପଡ଼ଲା। ଆଉ ଆପଣମାନଙ୍କୁ କେନ୍ତା ଲାଗଲା କେନ୍ତା ନାଇଁ ବତାବେ ଟିକେ। ତାପରେ କି ଆମେ ଇଟା ବାହାରି ପଡ଼ଲୁନ, ଇନୁ ଡ୍ରେସ୍ ଦେବାର୍ ଥିସି, ଡ୍ରେସ୍ ଦେଇକିନା ସେମାନେ ନମ୍ବର ନୋଟ୍ କରବେ। ଆଉ ତାପରେ ଏକରେ ବାହାରେ ହିଁ ଖାନା ପିନା କର୍ମା। ଆଉ ଆପଣମାନଙ୍କୁ କେନ୍ତା ଲାଗଲା କେନ୍ତା ନାଇଁ ଜରୁର ବତାବେ। ଆପଣମାନେ ବି ଆସୁନ୍ ୱାଟର ପାର୍କରେ ମଜାମସ୍ତି କରିକିନା ଯାଉନ୍। ହ୍ୟାଲୋ ଗାଇସ୍, ତାପରେ ଆମେ ୱାଟର ପାର୍କ ନୁ ପଲେଇ ଆସିଲୁ ନ, ବାଟେ ତାପରେ ଖାନା ପିନା କରିଥିଲୁ। ଆଉ ମୋର୍ ମୋବାଇଲରେ ବିଲକୁଲ ଚାର୍ଜ ଥାଇ ନାଇଁ, କିଛି ନାଇଁ ବୋଲେ ମୁଇଁ ଆଉ ଭିଡ଼ିଓ ଫିଡ଼ିଓ କିଛି କରି ନାଇଁ, କାହିଁକି ନା 3, 3:30 ହେଇଗଲା ଖାନା ପିନା କରୁନ୍ କରୁନ୍, ଫେର୍ ଘର୍ ରିଟର୍ନ ହଉନ୍ ହଉନ୍ 4 ବଜିଗଲା। ଆଉ ଛୁଆମାନଙ୍କର ଲାଗି ବେଟର୍ ହେ, ଭଲ୍ ହେ, ଛୁଆମାନେ ଯାଇକିନା ମଜାମସ୍ତି କରିପାରବେ। ଆଉ ଇଆଛିନ୍ ହେନ୍ତା ତ ସମର ସିଜନ୍, ସମର ଭାଇବ୍ସ, ଯେନ୍ଟା କି ଆପଣମାନେ ଯାଇକିନା ମଜାମସ୍ତି କରବେ, ଗଧା ପଧା କରିପାରବେ। ଆଉ ଇନୁ ଆମର୍ ଝାରସୁଗୁଡ଼ାରେ ବି ଅଛେ, ବରଗଡ଼ରେ ବି ଅଛେ, ହେତେ ଦୂର୍ ଯିବାର୍ ଛାଡ଼ିକିନା ଇନୁ ହିଁ ପାଖେ ଯେନ୍ଟା ଅଛେ। ଆଉ ଆର ବର୍ଷ ଯିମି ଯିମି ପ୍ଲାନ୍ କରିଥିଲୁ ଯିବାର୍ ଲାଗି, ଲେକିନ୍ ବିଲକୁଲ ଯାଇ ପାରିଲୁ ନାଇଁ, କିଛି ନାଇଁ। ଲେକିନ୍ ଏଇଟା ଗଲି, ଭଲ୍ ଲାଗଲା ମତେ। ଆଉ ଆପଣମାନେ ବି ଥରେ ଆଉ ଏଇଟା ହଉଛେ ସଣ୍ଡେ ଦିନର ଭିଡ଼ିଓ ହେ। ଆଉ ମୁଇଁ କାଲିକା ଭିଡ଼ିଓ କିଛି କରି ନାଇଁ, କିଛି ନାଇଁ। ଆଉ ଏଇଟା ଦେଖୁନ୍, ସକାଳୁ ସକାଳୁ ବ୍ରେକଫାଷ୍ଟରେ ଇଡଲି ବନା ହେଇଥିଲା। ମୋର୍ ବାପା ଏଇଟା ବଜାରନୁ ସାମାନ ପତ୍ର ବି ଆନି ସାରିଥିଲେ ନ, ତୁନ୍ ଶାଗ୍ କାଣା କାଣା, ପୂଜା ଲାଗି ଫୁଲ୍ ବି ବନା ହେଇଥିଲା। ଆଉ ଆଜିକା ବନା ହଉଛି ଇଡଲି, ତାର୍ ସାଙ୍ଗେ ଚଟନି ଆଉ ଟମାଟୋ ଚଟନି ବି ବନା ହେଇଥିଲା। ମୁଇଁ ଟମାଟୋ ଚଟନିର ଭିଡ଼ିଓ କିଛି କରି ନାଇଁ, କିଛି ନାଇଁ। ତ ମୋର୍ ମା ଅଧା ପୁରା ଇଡଲି ବନେଇ ସାରିଥିଲା ନ, ଆଉ ଇଟା ଗ୍ୟାସରେ ବସେଇଥିଲା, ତ ମୁଇଁ ଏଇଟା ହେଇ ସାରିଥିଲା ନ ବୋଇଲେ ସବୁ କାଢ଼ି ଦଉଛେଁ। ଆଉ ମତେ ଟମାଟୋ ଚଟନିରେ ହିଁ ଭଲ୍ ଲାଗ୍ସି ଇଡଲି, ଲେକିନ୍ ବାହାରଟା ଯେତେବେଲେ ଇଡଲି ଅନା ଯାଏସି, ବାହାର ଚଟନି ଖାଇସି ହିଁ ଖାଇସି। ମତେ ଘରର ଚଟନି ବିଲକୁଲ ଭଲ୍ ନାଇଁ ଲାଗେ, ବାଦାମର ଚଟନି। ତ ଏଇଟା ସବୁ ପରଫେକ୍ଟଲି ପୁରା ସ୍ପଞ୍ଜି ସ୍ପଞ୍ଜି ହେଇଥିଲା, ପରଫେକ୍ଟ ବନିଥିଲା। ତ କାଢ଼ି ଦଉଥିଲି ଏଇଟା ମୁଇଁ। ଆଉ ମୋର୍ ବାପା ଏଇଟା ପୁଦିନା ପତର ଆନିଛନ୍ ଚଟନି ବନାବାର୍ ଲାଗି, ଧନିଆ ପତ୍ର ବି ଆନିଛନ୍। ମାଛ୍, ଏଟା କାଁ ମାଛ୍ ଆନିଛନ୍ ମାଛ୍? ଆଉ ସଣ୍ଡେ ସ୍ପେଶାଲ ଆଜିକା ବନା ହଉଛେ ଚିଙ୍ଗରି, ଯେନ୍ଟା କି ଛୋଟ ଛୋଟ ଚିଙ୍ଗରି। ଆଉ ମୁଇଁ ରନ୍ଧା ବଢ଼ା କରିଥିଲି। ଏଥି ରେସିପି ମୁଇଁ ଆପଣମାନଙ୍କୁ ନେକ୍ସଟ ବ୍ଲଗରେ ଦେଖାମି। ତାପରେ ଏଇଟା ଦହିବଡ଼ାରେ ଯେନ୍ ମିଠା ଚଟନି ପକା ହେଇଥିଲା, ସେଥିରଟା ଏଇଟା ବନା ହଉଥିଲା। ତ ଫାଷ୍ଟ ଆମେ ଏଇଟା ତେତେଲ ପାନି ଦେଇଦମା, ଆଉ ତେତେଲକେ ବୁତରେଇକିନା ରଖା ହେଇଥିଲା। ତାପରେ ଆମେ ଏଇଟା ଗୁଡ଼ ଦେଇଦମା, ଗୁଡ଼ ଦେଇକିନା ତାପରେ ଏକେ ଟିକେ ରେଡ୍ ଚିଲି ପାଉଡର ଆଉ ହଳଦୀ ପାଉଡର ଦେଇଦମା। ଆଉ ତାପରେ କି ଗୁଡ଼ଟା ମେଲ୍ଟ ହେଇ ସାରିଲା ବାଦ, ତାପରେ ଆପଣମାନେ ଫୁଟି ସାରିଲା ବାଦ ଟିକେ ଏଇଟା ଛାଡ଼ିଦେବେ। ଏନ୍ତା ହିଁ ବନା ହେସି ମିଠାର ଚଟନି, ଯେନ୍ଟା କି ଆପଣମାନେ ଷ୍ଟୋର କରିକିନା ରଖିପାରବେ, କେନ୍ସି ବି ଗୁପଚୁପରେ ଖାଇପାରବେ, ଦହିବଡ଼ାରେ ଦେଇକିନା ବି ଖାଇପାରବେ। ତ ଏଇଟା ହଳଦୀ ଦିଆଗଲା, ତାପରେ ରେଡ୍ ଚିଲି ପାଉଡର ଦିଆଗଲା, ଆଉ ଗୁଡ଼ ଟିକେ ମେଲ୍ଟ ହେବାର୍ ତକ୍ ଆପଣମାନେ ୱେଟ୍ କରବେ। ଆଉ ଏଇଟା ସେଦିନ ବନା ହଉଥିଲା ବେଲେ ଆପଣଙ୍କୁ କହିଥିଲି କି ଭିଡ଼ିଓ ସେୟାର କରମି ବୋଲିକିନା, ତ ଆଜିକା ଆପଣଙ୍କୁ ପୁରା ଡିଟେଲ୍ସ ବତେଇଦେଲି କେନ୍ତା ବନା ହେଇଥିଲା କେନ୍ତା ନାଇଁ। ଆଉ ଏଇଟା ଦେଖୁନ୍ ବନା ହଉଥିଲା, ଏଥି ରେସିପି ବ୍ଲଗଟା ମୁଇଁ ଦେଇ ସାରିଛେଁ, ଯେନ୍ଟା କି ଦହିବଡ଼ା କାଞ୍ଜି ବଡ଼ା ବନା ହେଇଥିଲା, ଆପଣମାନେ ଦେଖିବେ। ଗାଇସ୍, ଆଉ ଆଜିକା ଆପଣମାନଙ୍କୁ ମୁଇଁ ଗୁଟେ ଲିପଷ୍ଟିକର କଲେକ୍ସନ୍ ଦେଖାମି, ଯେନ୍ଟା କି ମୁଇଁ ରଖିଥିଲି। ଇଟା ସୁଗରର, ପୁରା ବହୁତ ଛୋଟେ ଆଏ, ଲେକିନ୍ ଇଟାର ଦାମ୍ ହଉଛେ 249। ଲେକିନ୍ କଲର୍ ସେଟ୍ ବି ଭଲ୍ ଥିସି, ପିଙ୍କ କଲର୍ ଟାଇପର ଅଛେ। ଆଉ ଇଟା ନ୍ୟୁଡ୍ କଲର୍ ଆଏ, ଯେନ୍ଟା କି, ଆଉ ଇଟା ମୁଇଁ ଅନଲାଇନ୍ ଅର୍ଡ଼ର କରିଥିଲି, ଆଉ ଗୁଟେ ଆଉ ଦୁଇଟା ଅଛେ, ପାଇଲି ନାଇଁ ସେଟା। ଇଟା ଲିକ୍ୱିଡ଼ ମ୍ୟାଟ୍ର ଇଟା। ତ ଇଟା 100 ରୁପିଜ୍ ନେସି। ଇଟା ଇ ଲିପଷ୍ଟିକଟା ମୁଇଁ ମୋର୍ ଗୁଟେ ବ୍ଲଗରେ ଆପଣମାନଙ୍କୁ ବତେଇଥିଲି, 100 ରୁପିଜ୍ ନେସି। ଆପଣମାନେ ଏନ୍ତା ଅର୍ଡ଼ର କରବେ ବେଲେ ତାକର୍ ଅଫର୍ ଥିସି ଗୁଟେ ଇଟା। କଲର୍ ସେଟ୍ ବି ଭଲ୍ ଅଛେ। ଏଥିର୍ ଆଉ ଗୁଟେ କଲର୍ ଅଛେ, ସେଟା ମୁଇଁ ନାଇଁ ପାଇବାର୍। ଦେନ୍ ଇଟା ମାର୍କେଟରେ ଘିନା ହେଇଛେ ଇନୁ। ଏଟା ତ 150, 250 ଏନ୍ତା। ଆଉ ଏଇଟା ହୁଡ଼ା ବିୟୁଟିର ଯେନ୍ ଗୁଟେ ବଡ଼ଟେ ପ୍ୟାକେଟ୍ ଆଇସି, ସେଟା ଘିନା ହେଇଥିଲା। ପୁରା 10ଟା କି 12ଟା କଲର୍ ଥିଲା, ସବୁ ଖତମ୍ ହେଇଗଲାନ। ଏଇଟା ଜଷ୍ଟ ଯୁଡ଼େ ହିଁ ବାକି ଅଛେ। ତ ଏଇଟା ଆପଣମାନେ ଘିନବେ ବୋଲେ 160 ଟାଇପର ପଡ଼ିଯାଏସି, ଲେକିନ୍ ଇହାଚିନ୍ ତ ନାଇଁ କହନ। ଏଇଟା ଅଙ୍କିତା ଏବେ ଏବେ ଆଣିଛି, ପୁରା ଏଇଟା ପୁରା 250 ପାଖାପାଖି ଏନ୍ତା ଥିଲା ଲିପଷ୍ଟିକ୍, ତିନିଟା କି ଚାରିଟା ଆନିଛେ। ଆଉ ଏଇଟା ମୁଇଁ ମେହେନ୍ଦି ଆଣିଥିଲି ତ ଲଗାବାର୍ ଲାଗି, ତ ଆଜି ଗୁଟେ ନୂଆ ଡିଜାଇନଟେ କାଟମି, ଯେନ୍ଟା କି ମେହେନ୍ଦିର ଡିଜାଇନ। ଆଉ ମୁଇଁ ଏଇଟା ସର୍ଟ ଭିଡ଼ିଓରେ ଦେଖିଥିଲି କେନ୍ତା କଟା ହେଇଥିଲା କେନ୍ତା ନାଇଁ। ତ ଏଇଟା ମୋର୍ ହି ଡିଜାଇନ ମୁଇଁ ଦଉଛେଁ, ପୁରା କପି ତ ନାଇଁ କରି, ଜଷ୍ଟ ଟିକେ ଟିକେ ହିଁ ଖାଲି ସେଲୋ ଟେପ୍ ଯାହା ଲଗେଇଛେଁ। ଆଉ କେନ୍ତା ବନେଇଛେଁ ଯେ ଆପଣମାନଙ୍କୁ ଦେଖଉଛେଁ। ଯଦି ଆପଣମାନଙ୍କୁ ବ୍ଲଗଟା ଭଲ୍ ଲାଗଲା ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରବେ। ଆଉ ନୂଆ ଅଛନ୍ ବୋଲେ ଜଲଦି ଜଲଦି ସବସ୍କ୍ରାଇବ୍ କରିଦଉନ୍ ଯେ ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲେ ଆପଣମାନଙ୍କ ନିକେ ନୋଟିଫିକେସନ୍ ଯିବା। ଆଉ ପ୍ଲିଜ୍ ପ୍ଲିଜ୍ ଟିକେ ସବସ୍କ୍ରାଇବ୍ ବି କରିଦଉନ୍। ଆଉ ଆଜିର ବ୍ଲଗ ମୁଇଁ ଇନୁ ଏଣ୍ଡ କରୁଛେଁ। ବାଏ ବାଏ ଗାଇସ୍, ଫିର୍ ଦେଖମା ଗୋଟେ ନୂଆ ବ୍ଲଗରେ।